କେତେ ସେ ଶାଢ଼ୀଟା ପୁରା ପିନ୍ଧିକିରି ଦିନ ଯାକ ଲଙ୍ଗର ଟଙ୍ଗର ହେବ ବୋଲିକିରି, ମାନେ ମଡ଼ାଟା ନିଦାନ ବୋଲି କହିଦେଇଛନ୍ କିନି ବୋଇଲେ ତାଙ୍କୁ, ବୋଇଲେ ମୋର୍ ଶାଶୁକେ କହୁଥିଲି। ମୋର୍ ଶାଶୁକେ ବି ପଚରିଛେ, ମୋର୍ ମାକେ ବି ପଚରିଛେ। ସୁଦଶା ବ୍ରତଟା ଖାଲି ବ୍ରତ ଥୋଡ଼ି ନାଏ, ଗୁଟେ ଘରର୍ ଜିମ୍ମେଦାରୀ ଆଏ। ଆଜି ତ ଏଇଟା ମୁଇଁ ପହଲା କରି ବ୍ରତ କର୍ମି। 1.5 କିଲୋ ଦେବାର୍ କଥା କିନି, ବାଧ୍ୟରେ 3 କିଲୋ ଟମାଟର ଆନିଛନ୍। କାଁ କରବେ କହୁନ୍, କେତେ ଟମାଟର ଖାଏବ ଯେ ଖାଅ। ଦେଖୁଛନ୍ କେଁ, ପୁରା ଶୀତ ମାସ ପଲାଲା ଉତାରୁ ଏଛେନ୍କା ଏଇଟା ଫୁଲ୍ ଯୁଡ଼େ ଫୁଟିଛେ। ଯାହା ହଉ, ଲକ୍ଷ୍ମୀଙ୍କୁ ଆଜି ହେଇଯିବା। ବ୍ରତ ଦିନ ତୁଲମି ବୋଲିକି ତାକେ ରଖିଥିଲି। ଯାହା ହଉ, ଆଜି ମା ଲକ୍ଷ୍ମୀଙ୍କୁ ଚଢ଼ାମି। ସୁଦଶା ବ୍ରତ ଗୁଟେ ଏନ୍ତା ବ୍ରତ, ଆମ ପ୍ରତ୍ୟେକ ଓଡ଼ିଆ ମାନଙ୍କର ସେଟା ଗୁଟେ ଗୌରବର ବ୍ରତ ଆଏ, ନାଇଁ କେଁ? ଗୁଟେ ବିହା ହେଲା ସ୍ତ୍ରୀ ଲୋକଟେ ହାତରେ ଯଦି ବ୍ରତଟେ ବାନ୍ଧିଛେ, ତ ସେ ଭିଡ଼ ଭିତରେ ଥିଲେ ବି ତାର୍ ବ୍ରତ ଯଦି ଦିଶୁଥିବା ବେଲେ ସେ ଜଣା ପଡ଼ବା ଯେ ସେ ଗୁଟେ ଓଡ଼ିଆ ଘରର୍ ବୋହୂ ଆଏ ବୋଲିକିରି। ଆଉ ଆମର୍ ଓଡ଼ିଆ କଲଚର୍‌କେ ଛାଡ଼ିଦେଲା ମାତ୍ରକେ ଆଉ କେନ୍ସି କଲଚର୍‌ରେ ବି ଇ ବ୍ରତ ବାନ୍ଧବାର ସିଷ୍ଟମ୍ ହିଁ ନାଇଁନ। ଆଉ ଆଜି ମୋର୍ ସୌଭାଗ୍ୟ ଯେ ଆଜି ମୁଇଁ ପହଲା କରି ଇ ବ୍ରତ ମୁଇଁ ବାନ୍ଧବାକେ ଯାଉଛେଁ। ଆଜି ମୁଇଁ ସୁଦଶା ବ୍ରତ ପହଲା ଥର କରମି, ତ ହେଥିର୍ ଲାଗି ଇଟା ମୁଇଁ ନୂଆ ଶାଢ଼ୀଟେ ପିନ୍ଧିଛେଁ। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସବୁ ବହୁତ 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 ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ଆଜି ହଉଛେ ସୁଦଶା ବ୍ରତ, ତ ମୁଇଁ ଇଟା ଗଧା ଗୁଧି କରି ସାରିଲିନ, ନୂଆ ଶାଢ଼ୀଟେ ପିନ୍ଧିଛେଁ, ଯେନ୍ତା କି ଆପଣମାନଙ୍କୁ ମୁଇଁ ଦେଖାଲି, ନୂଆ ଶାଢ଼ୀଟା ପିନ୍ଧିଛେଁ। ଆଉ ଏଇନେ ନା ଧଲା ଲାଲ ଶାଢ଼ୀଟା ନାଇଁ ମିଲଲା, ଧଲା ଯେନ୍ ଲାଲ ପ୍ରିଣ୍ଟ ଥିସି ସେଟା ନାଇଁ ମିଲଲା, ତ ହଲଦିଆ ଶାଢ଼ୀ ବି ତ ଚଲସି, ତ ହେଥିର୍ ଲାଗି ମୁଇଁ ହଲଦିଆ ଶାଢ଼ୀ ଏଟା ଗୁଟେ କରିଛେଁ। ଆଜି ତ ଏଟା ମୁଇଁ ପହଲା କରି ବ୍ରତ କରମି। ପହଲା ବ୍ରତ ତ ଶାଶୁମାନେ ଦେସନ୍ ବୋଲି କହେସନ୍। ତ ସଣ୍ଡେ ଦିନ ଯାଇକିରି ମା ନୁ ମାଗିକିରି ଆଣି ଯାଇଥିଲି ନୂଆ ବ୍ରତ। ତ ନୂଆ ବ୍ରତ ବି ଆନଲି ଆଉ ତାଙ୍କର ପିନ୍ଧଲା ବ୍ରତ ସେ ପୁରୁଣାଟା ବି ଦେଇଛନ୍। ତ ସେଟାକେ କରମି। ଆଉ ପହଲା କରି କରମି କିନି, ତ ବିଧି ବିଧାନ ତ ନାଇଁ ଜାନି। ତାଙ୍କୁ ବି ପଚରିଛେଁ, ମୋର୍ ଶାଶୁକେ ବି ପଚରିଛେଁ, ତାଙ୍କୁ ବୋଇଲେ ମୋର୍ ଶାଶୁକେ କହୁଥିଲି, ମୋର୍ ଶାଶୁକେ ବି ପଚରିଛେଁ, ମୋର୍ ମାକେ ବି ପଚରିଛେଁ। ଆଉ ସେନ୍ତା ହିସାବରେ କରମି। ଆଜି ଫେର୍ ଯେନ୍ଟା ଭୁଲି ଭୁଲା ଯିମି, ଯେନ୍ଟା ନାଇଁ ଜାନିମି, ଫେର୍ ତାଙ୍କୁ ଫେର୍ ଫୋନ୍ କରିକି ପଚରାମି। ଆଉ ଯାଏସିଁ ଜଲ୍ଦି ଜଲ୍ଦି ପୂଜା ପାଠ କରସି। ପହଲା ତ ଝୁଟି ଦେମି ଯାଉଛେଁ। ସୁଦଶା ବ୍ରତଟା ଶାଶୁମାନେ କାଁ ଯେ ବୋହୂମାନକୁ ଦେସନ୍ ଜାନିଛନ୍? ସେତ୍କି ଦିନ୍ ତକ୍ ତ ଶାଶୁମାନେ ତାଙ୍କର୍ ଘରର ଭାର ପୁରା ତାଙ୍କର୍ ହାତରେ ଉଠେଇଥିସନ୍, ତାଙ୍କର୍ ଘରର ଭଲ ମନ୍ଦ କଥା ସେ ଚିନ୍ତା କରୁଥିସନ୍। ଯେତେବେଲେ ଟୁକେଲ୍ ଗୁଟେ ବିହା ହେଇକିରି ଆଏସି, ବୋହୂ ହେଇକିରି ଯେତେବେଲେ ଆଏସି, ସେତେବେଲେ ନା ତାର୍ ଉପରେ ସେ ଭାରଟା ଦିଆଯାଏସି। ହେଥିର୍ ଲାଗି ଶାଶୁ ତାଙ୍କର୍ ନିଜର୍ ବ୍ରତଟା କାଢ଼ିକି ସେ ବୋହୂ ହାତରେ ଦେସନ୍। ସୁଦଶା ବ୍ରତଟା ଖାଲି ବ୍ରତ ଥୋଡ଼ି ନାଏ, ଗୁଟେ ଘରର୍ ଜିମ୍ମେଦାରୀ ଆଏ। ବ୍ରତ ପିନ୍ଧିକିରି ଆମେ ଗୁଟେ ଘରର ଜିମ୍ମେଦାରୀ ଆମେ ପୁରା ନିଭଉଛୁଁ। ସେ ଘରର ଭଲ ମନ୍ଦ ସବୁ ଆମର୍ ହିଁ ହାତରେ ଅଛେ, ନାଇଁ କେଁ? ସକାଲ୍ ବେଲାର୍ ପୂଜାଟା ସାରିକିରି ଏଛେନ୍କା ଏଟା ମୁଇଁ ରନ୍ଧାବଢ଼ା କରବାର୍ ଲାଗି କିଚେନ୍‌କେ ଇଟା ଆସିଗଲିନ। ପହେଲା ତ ମୁଇଁ ଟିକେ ଇଟା ଚା ବସଉଛେଁ, ତାର୍ ଉତାରୁ ଫେର୍ ରନ୍ଧାବଢ଼ା ଆରମ୍ଭ କରମି। କେତେ ନା ଚା କରାର ହ୍ୟାଣ୍ଡେଲଟା ନା ଭାଙ୍ଗି ଯାଇଛେ। ପହେଲା ତ ଯାଏସିଁ ଚା ଟିକେ ପିଇସି, ପଛକେ ଯାଇକିରି ଫେର୍ ଦାଇଲଟା ବସେଇ ଦେଇଛେଁ, ଆଉ ମଡ଼ା ବସ୍ ଗଢ଼ି ଦେଇଛେଁ, ଛାନବାର୍ ବାକି ଅଛେ। ପହେଲା ଚା ଟିକେ ପିଇସି, ତାପରେ ଯାଇକିରି। ଆଜ୍ ସକାଲୁ ଚା ନାଇଁ ପିଇନ। ମୁଇଁ ଭାବଲି କି ଉପାସ କରୁଥିବେ ବୋଧେ, ମା ଲକ୍ଷ୍ମୀଙ୍କୁ ବସାବା ତକ୍ ଉପାସ ଥିବେ ବୋଧେ ଭାବଲି। ତ ଚା ନାଇଁ ପିଇଥେଇ, ଜତ୍ନି ଜୁତ୍ନା ଘାଣ୍ଟି ଦେଲି, ତାପରେ ଯାଇକିରି ଇଟା ଏଛେନିକା ଚା ଚୁ ପିଇମି। ଆଉ ଦେଖୁଛନ୍ ହେନେ ସାମାନ ବି ଆନିଛନ୍ ଯେ ହେନେ ଅଛେ ଦେଲିନ। କାଲି ରାତିରେ ନାଇଁ କେଁ ପନିପରିବା ବି ଆନଲେ ଆଉ ଏନ୍ତା ଛୋଟପଟିଆ ସାମାନ ଗୁଡ଼ାକ ବି ଆନିଛନ୍। ତାପରେ ଯାଉଛେଁ ଏଛେନିକା ଜତ୍ନି ଘାଣ୍ଟି ଦେଇଛେଁ, ନଡ଼ିଆ ପାଗି ସାରିଲିନ। ବସ୍ ମଡ଼ା ଗଢ଼ି ଦେମି ଆଉ ଛାନମି, ଆଉ ଡାଇଲ୍ ଦୁଲା ତ ବସେଇ ଦେଇଛେଁ। ତ ଚା ଟିକେ ଆଗ ପିଇସି, ଚା ନାଇଁ ପିଇଲେ ଟିକେ ଅଲାଜିଆ ନାଇଁ ଲାଗ୍ସି କେଁ? ଆଜି ଶିମ୍ବ ସନ୍ତୁଲା ବନାମି ଆଉ କୋବି ଭାଜି ଦେମି ନା, ଆଉ ଡାଲି କରିଦେମି, ବାସ୍। ଆଉ ମଡ଼ା ଆଉ ଖିରି, ଖିରି ବି ବସେଇ ଦେଇଛେଁ, ଡାଲି ଆଉ ଖିରି ହଉଛେ। ବାସ୍, ସେ ସାଙ୍ଗେ ଡାଲି ଖିରି ହେଇସାରିଲେ ରନ୍ଧାବଢ଼ା କରିମି ଆଉ ମଡ଼ାକେ ଛାନିଦେମି। ମଡ଼ା ତ ମେନ୍ ଆଏ ନା, ମାନେ ମଡ଼ାଟା ନିଦାନ ବୋଲି କହିଦେଇଛନ୍ କିନି, ବୋଇଲେ ଯେନ୍ତା ତେନ୍ତା କରି ଆଗ ପହେଲା ମଡ଼ାଟା ଆଗେ ବନେଇ ଦେସି ବୋଲି ଭାବିଛେଁ। ଫେର୍ ସଞ୍ଜ ଆଇଲା ଭିତରେ ସବୁ କରବାକେ ହେବା। ତ ବାସ୍, ମଡ଼ା 10ଟା ବନେଇଦେଲେ ହେବା। ଆଘୁ ଏଛେନକା 10-12ଟା ବନେଇଦେମି, ବାକି ନାଇଁ କେଁ ଟିକେ ଛାଡ଼ିକିରି କରମି, ପସନ୍ଦ ବେଲେ କରମି। ତାପରେ ଫେର୍ ଯାଇକି ରନ୍ଧା ରନ୍ଧି ଡାଲି ବସେଇଛେଁ ଯେ। ଘାଏ ଘାଏ ନାଇଁ କେଁ ଲାଇଟରଟା ବି ଜଲି ନାଇଁ ମରେ, ଯେତେ ମାରୁଥିଲେ ବି ଜଲି ନାଇଁ ମରେ, ମାଚିସ୍ ମାରିଲେ ଯାଇକିରି। ଛାନି ଦେସି ମଡ଼ାକେ। ରନ୍ଧାବଢ଼ା ସାରିକିରି ଅନ୍ନ ପ୍ରସାଦ ଲଗାଲି, ତାର୍ ସାଙ୍ଗେ ମଡ଼ା ଆଉ ଖିରି ବି ପ୍ରସାଦ ଲଗାଲି। ଆଉ ଏଛେନ୍କା ଇଟା ମୁଇଁ ବ୍ରତ ପିନ୍ଧୁଛେଁ। ବହୁତ ଦିନୁ ଇ ବ୍ରତ ପିନ୍ଧବାର ଇଚ୍ଛା ଥିଲା, ଆଜି ପୂରଣ ହେଲା ମୋର୍। ଯାହା ବି କହୁନ୍, ହାତରେ ବ୍ରତ, ମୁଡ଼ରେ ଉଢ଼ନା ଥିଲେ ପୁରା ଓଡ଼ିଆ ଘରର୍ ଗୁଟେ ବୋହୂ ଲେଖେ ଲାଗ୍ସି ନିକେଁ। ଆଉ ମୁଇଁ ଆଜି ପୁରା କମ୍ପ୍ଲିଟ୍ ଓଡ଼ିଆ ଘରର୍ ବୋହୂ ହେଇଗଲି। ଏଛେନ୍କା ମୁଇଁ ବ୍ରତ ବାନ୍ଧଲି, ତ ଆପଣମାନକୁ ଟିକେ କହିଦେସି ବୋଲିକିରି କହିଲି, ଭିଡ଼ିଓ ଟିକେ ବନେଇଦେସି କହିଲି। ଇଟା ମୋର୍ ଲାଗି ତ ଇଟା ବହୁତ ବଡ଼ କଥା ହେ। ବହୁତ ଦିନୁ କର୍ମି କର୍ମି ବୋଲି ଭାବୁଥିଲି, ଲେକିନ୍ ଭଲଟା ନାଇଁ ପଡୁଥାଇ। ତ ଇଥର ଭଲଟା ପଡଲା, ନୂଆ ମାନେ ଯେନ୍ମାନେ କରବା କଥା ସେମାନେ କରବେ ବୋଲି କହିଲେ ବୋଲିକିରି ଇଥର ମୁଇଁ ବ୍ରତ ବାନ୍ଧଲି। ଏ ଦେଖଉଛେଁ ଆପଣମାନକୁ। ଏ ଦେଖୁନ୍ ଫ୍ରେଣ୍ଡ, ଏଇଟା ମୁଇଁ ବ୍ରତ ବାନ୍ଧିଛେଁ। ବ୍ରତଟା ଗୋଟେ ବହୁତ ମେନ୍ କଥାଟା, ଆମେ ଓଡ଼ିଆ ଯେହେତୁ ତ ବ୍ରତ ତ କରବାର୍ କଥା। ତ ଆଜି ମୁଇଁ ପହଲା କରି ବ୍ରତ ବାନ୍ଧିଛେଁ ଯେ ମତେ ବହୁତ ଖୁସି ଲାଗୁଛେ। ଯାଉଛେଁ ସେନ୍କା ଫେର୍ ଅନ୍ନ ପ୍ରସାଦ। ଆଜି ମୁଇଁ କିଛି ନାଇଁ କରି ବେଶୀ। ଏ ଦେଖୁନ୍, କୁକୁରମାନେ ଏତେ ଭୁକଲେନ, କୁକୁରମାନେ କେନ୍ତା ଚିଲଉଛନ୍ ଦେଖୁଛନ୍। ଛୁଆ ଛୁଆମାନେ ହେଇଛନ୍ କି ନାଇଁ, ହେଥିର୍ ଲାଗି କେନ୍ତା ଚିଲଉଛନ୍ ଯେ। ଆଉ ଅନ୍ନ ପ୍ରସାଦ ବି ମୁଇଁ ଆଜି ଲଗେଇଥିଲି, ବସ୍ ଭାତ, ଡାଲି ଆଉ ଶିମ୍ବ ସନ୍ତୁଲା କରିଥିଲି, ଆଉ ମଣ୍ଡା ଆଉ ଖିରି ଏଛେନ୍କା ଏଇଟା ପ୍ରସାଦ ଲଗେଇଛେ। ଯାହା ହଉ, ବ୍ରତ ବାନ୍ଧବାର୍ କଥା, ଯେହେତୁ ଆମର ଓଡ଼ିଆ ସଂସ୍କାର ଅଛେ, ତ ବ୍ରତ କାହିଁ ନାଇଁ ବାନ୍ଧବାର୍ ନାଇଁ କେଁ? ତ ବ୍ରତ ବାନ୍ଧବାର୍ କଥା। ଯାଏସି ଆଉ ମଣ୍ଡା ମୁଣ୍ଡି ଅଛେ ଛାନବାର୍, ଛାନି ଛୁନା ଦେସି, ବହୁତ ଗୁଡ଼େ କାମ ବି ଅଛେ, ସଞ୍ଜ ପରେ ଖାଇ ଆସବେ। ପୂଜା ପୂଜି ଏଛେନ୍କା ମୁଇଁ ସାଇଲି, ଆଉ ଆଜି ଗୁରୁବାର ବୋଲି କେନେ ଭଜନ କୀର୍ତ୍ତନ ଚାଲୁଛେ ଏଦେ, ଆଉ ସଞ୍ଜୁ ବି ଏଛେନ୍କା ଖାଇ ଆସବେ, ପ୍ରସାଦ ଫ୍ରସାଦ ଲଗେଇ ସାରିଲିନ, ସଞ୍ଜୁ ଏଛେନ୍କା ଖାଇ ଆସବେ। ମୁଇଁ ଅନ୍ନ ପ୍ରସାଦ ଲଗାଲା ବେଲେ 11:30 ହଉଥିଲା, ତ 11:30 ବଜେନ ମୋର୍ କାମ୍ ସରି ଯାଇଥିଲାନ, ମୁଇଁ ବ୍ରତ ବି ପିନ୍ଧି ସାରିଥିଲିନ। ତ ଏଛେନ୍କା ଏଇଟା ମୁଇଁ କପଡ଼ା ଲତା ସବୁ ରଖାରଖି କରି ଦଉଛେଁ। ବହୁତ ଗୁଡ଼େ କାମ୍ ଥିସି ବି ଘରର୍ ନାଇଁ କେଁ, ଖାଲି ରନ୍ଧା ବଢ଼ା ଥୋଡ଼ି ନାଇଁ କେଁ, କେତେ ନି କେତେ କାମ୍ ଥିସି। ତ ଏଇଟା ଗୁଟେ ଗୁଟେ କାମ୍ ନିପଟାଲେ ଯାଇକିରି ସଞ୍ଜୁ ତ 1 ବଜେ ନିକେ ଯାଇକିରି ଆସବେ ନା, 1 ବଜେ ତାଙ୍କର୍ ଲଞ୍ଚ ବ୍ରେକ୍ ହେବା, ଆଉ ଆସୁ ଆସୁ ତାଙ୍କୁ 1:15 ତକ୍ ହେଇଯିବା। ତ ହେତ୍କି ଭିତରେ ଯେନ୍ ଛୁଟପୁଟ କାମ୍ ଗୁଡ଼ାକ ଅଛେ ସେଟା ମୁଇଁ ସବୁ ନିପଟେଇ ଦଉଛେଁ। ହଦରା ବି ଲାଗୁଥିଲା, ଲେକିନ୍ କାଁ କରବ, ଇ କାମ୍ ତ ମତେ ହିଁ କରବାକେ ପଡ଼ବା। ଏଛେନ୍ ନାଇଁ ହେଲେ ବି ଆଉ ଟିକେ ଗଲେ କରବାକେ ପଡ଼ବା। ହେଥିର୍ ଲାଗି ଭାବିକିରି ନା, ହେଟା ସାଙ୍ଗେ ସାଙ୍ଗେ କରିଦେଲେ ଗଲା ଭାବିକିରି, ଏଛେନ୍କା ଏଇଟା ମୁଇଁ ଚଉତି ଚୁତା ଦଉଛେଁ। କାଏଁଥିର୍ ଲାଗି କି ସଞ୍ଜୁକେ ତ ଖାଇବା ବି ଟିକେ ଲେଟ୍ ଥିଲା ନା, ହେଥିର୍ ଲାଗି ବୋଲି କାମ୍ ଗୁଟେ ଗୁଟେ ଉସରୁଛେଁ। ଭଏସ୍ ଓଭର୍ ନାଇଁ ଦେଇକିରି କଥା ଲାଗି ଲାଗିକିରି ବ୍ଲଗ୍ ବନଉଥିଲି, ଲେକିନ୍ କାଁ କରବ, ପାଖେ ନା ଗୁଟେ ଘରର୍ କାମ୍ ଚାଲିଛେ ତ ଢକ୍ ଢକ୍ ର ଆବାଜ୍ ବହୁତ ହଉଥିଲା। ତ ପଛେକା ଯେତେବେଲେ ମୁଇଁ ଶୁନଲି କି ଢକ୍ ଢକ୍ ଆବାଜ୍ ଏତ୍କି ଶୁଭୁଥିଲା ବୋଲିକିରି, ତ ଫେର୍ ଏଟାକେ ମୁଇଁ ମ୍ୟୁଟ୍ କରିଦେଇକିରି ଏଛେନ୍କା ଏଟା ମୁଇଁ ଭଏସ୍ ଓଭର୍ ଦଉଛେଁ। ଯେତେବେଲେ ବି ଭିଡ଼ିଓ ବନାନା କିଛି ନା କିଛି ଅସୁବିଧା ହଉଥିସି ନ, ଲେକିନ୍ କାଁ କରବ, ଅସୁବିଧା ଭିତରେ ବି ଭିଡ଼ିଓ ବନାବାକେ ପଡ଼୍ସି। ଆଉ ଏଛେନ୍କା ଏଟା ମୁଇଁ କାଲ୍ ରାତିରୁ ସବଜି ପନିପରିବା ଆନିଥିଲେ, ଏଟା ସବୁ ରଖୁଛେଁ। ଦେଖୁନ୍ କେଡ଼େ ସୁନ୍ଦର ସୁନ୍ଦର ଫ୍ରେଶ୍ ବାଲା ଉଲି ଶାଗ ଆନିଥିଲେ। ଉଲି ଉଲା ନାଇଁ ଛୁଇଁବାର କଥା, ଲେକିନ୍ କାଁ କରବ, ଏକଲା ଲୋକ୍ ଛୁଇଁବାକେ ବାଧ୍ୟ ଏନ ମୁଇଁ। ମସ୍ତ କିବା ସେ ଏଇଟା ହେଇଯାଇଛେ, ସେ କଢ଼ ଟାଇପ୍ର ହେଇଗଲାନ। କାଣା କହେସନ୍ ତାକେ ଯେ ମୁଇଁ ବି ନାଇଁ ଜାନବାର୍ ଯେ, ଏଟା ହେଇଗଲାନ। ଶୁଖା ଅଛେ ଲେକିନ୍ ମସ୍ତ। ଇ ଫେବୃଆରୀ ମାସ୍ ଆଡ଼େ ନାଇକେଁ ଆମର୍ ଇନେ ସବଜି ଟିକେ ଶସ୍ତା ଥିସି। ଇ ବନ୍ଧାକୋବି ଗୁଟେକେ କେତେ ଲେଖା ଜାନିଛନ୍? 10 ଟଙ୍କା ଲେଖା। ଆଉ ଗାଜର୍ କେତେ ଟଙ୍କା ଲେଖା କିଲୋ ହେଇଛେ ଜାନିଛନ୍? 30 ଟଙ୍କା କିଲୋ। କେତେ ଖାଏବ ଖ ସବଜି ନାଇକେଁ? ଆଉ ଟମାଟର୍ ରେଟ୍ ଶୁନଲେ ତ ମୁଡ଼େ ହାତ୍ ଦେଇଦେବେ, ଏତ୍କି ଶସ୍ତା ହେଇଛେ ଯେ। ଇ ମଟର୍ ଆଉ ଇଟା ନାଇକେଁ ସବୁ ମିଶି ଯାଇଛେ। ତ ଇଟାକେ ଏଛେନ୍କା ନାଇକେଁ ଅଲଗା ଅଲଗା କରିକିରି, ବିନ୍ସକେ ଆଗ ଅଲଗା ଅଲଗା କରିକିରି ଜରିଟାକେ ଇଟା ଭରି ଦଉଛେଁ। ତାପରେ ଯାଇକିରି ମଟର୍କେ ତ ବାଛି ଦେମି। ଏ ଦେଖୁନ୍ ବିନ୍ସ, ଦେଖୁଛନ୍? ଆଉ ଟମାଟର୍ କେତେ ଜାନିଛନ୍? 10 ଟଙ୍କାରେ 3 କିଲୋ। ସେ 3 କିଲୋ ଟମାଟର୍ ଆନିଛନ୍, ସେଟା ଅଲଗା ଅଛେ, ଜରିଟାକେ ଆନିଥିଲେ ସେଟା। ବା 3-3 କିଲୋ ହେଲେ କେତେ ଖାଏସ? କାଁ କରବ, 5 ଟଙ୍କା କଲେ ବି ତ ନାଇଁ ଦିଅନ୍ ନା, 5 ଟଙ୍କାର ବି ନାଇଁ ଦିଅନ୍। 5 ଟଙ୍କାର 1.5 କେଜି ହେଇଥିତା ତ ନାଇଁ ଦିଅନ୍। ବୋଇଲେ କେତେ ବାଛିକିରି ଅଲଗା କରସି। ଏଥି ବିନ୍ସ ଆଉ ବିଟ୍କେ ଏଥି ରଖିଛେଁ, ବାଇଗନ୍, ଆଉ ଏଥି ଏନେ ମଟର୍, ଆଉ ଅଧା ମଟର୍ ଭିତରେ ଅଛେ, ଆଉ ଏଥି ନେଇକେ ଇଟା ପଲିଥିନ୍ରେ ଇଟା ଶାଗ୍କେ ରଖିଦେଲି, ଗାଜର୍ ଆଉ ଇଟାକେ ଏଥି ରଖିଛେଁ, ଆଉ ଏଥି ଯେ ଏଛେନ୍କା ମଟର୍ ଅଛେ, ପତରକୋବି ଅଛେ, ଆଉ ବିନ୍ସ ବି ଅଧା ଅଛେ। ଏଥି ଥିଲା ଏଟା ପନିପରିବା। ସଞ୍ଜୁ ଏଛେନ୍କା ଖାଇକିରି ଜଷ୍ଟ ଗଲେ, ତାପରେ ଏଟା ମୁଇଁ ପାଲ୍ଟି ପୁଲ୍ଟା ଦେଲିନ, କେତେ ସେ ଶାଢ଼ୀଟା ପୁରା ପିନ୍ଧିକିରି ଦିନ ଯାକ ଲଙ୍ଗର ଟଙ୍ଗର ହେବ ବୋଲିକିରି। ପହଲା ତ ଝରକା ଝୁରକି ବନ୍ଦ କରିଦେସି, କାଇଁଥିଲାଗି କି ଇଟା ଏସି ମଶା ଢୁକିଯିବା। ମୁଇଁ ତ 1-1:30 ବଜେନୁ ପୁରା ଖିଡ଼କିକେ ବନ୍ଦ କରିଦେସି। ଏଇ ଉପରଟା ଅଲଗା ସେକ୍ସନ୍, ତଲଟା ଗୁଟେ ଅଲଗା ସେକ୍ସନ୍। ତଲଟା ସବୁବେଲେ ବନ୍ଦ ରଖିଦେସି, ଆଉ ଉପରଟାକେ ଖୁଲା ଥିସି। ଆଶା କରୁଛେଁ ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗ୍ବା। ବ୍ଲଗ୍ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ଫେର୍ ଇ ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ବ୍ଲଗ୍ରେ। ସେତେବେଲେ ଲାଗି ବାଏ। ଏଛେନ୍କେ ଯଦି ଖିଡ଼କି ନାଇଁ ବନ୍ଦ କରବେ ନା, ଫେର୍ ମଶା ବହୁତ ପ୍ରୋବ୍ଲେମ୍ କରସନ୍। ମଶା ସେ ଉପର ଆଡ଼ୁ ଢୁକି ଯାସନ୍ କିନି। ତ ହେଥିର୍ ଲାଗି ସନା ମୁଇଁ ଖାଇ ଖୁଆ ସାରସି ଆଉ ଖିଡ଼କିକେ ବନ୍ଦ କରିଦେସି।